Hello friend, high, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ଟାଇମ୍ ହେଇଛେ 5:30, 5:30 ନାଇଁ ହେବାର୍ ତାଲି ହେବା। ଆଉ ଇଟା ମୁଇଁ ଉଠିକରି ଦେଖୁନ୍ ଇଟା ବନଉଛେଁ ଘର୍ ଦୁଆର୍ ସବୁ। ପହେଲାଟା କିଚେନ୍ ରୁମ୍ ବନେଇଦେଲି, ତାପରେ ଇଟା ଇହାଦେ ବାରଣ୍ଡା ବନାମି। ଆଉ ନେନି ପଢ଼ି ଯିବା ବେଲେ ତାର୍ ଲାଗି ମୁଇଁ ନାସ୍ତା ପତର୍ ଟିକେ କରମି। ଆଉ କାଲିଠାନୁ ମୁଇଁ ଚାଉଲ ବିରି ବୁତୁରେଇ ନେଇଛେଁ ରାତି ଚକେଲ୍ କରବାର୍ ଲାଗି। ଆଉ ଆମର୍ ନେନି ବେଶୀ କରି ଚକେଲ୍ ହିଁ ପସନ୍ଦ କରସି ଖାଇବାର୍ ଲାଗି, ଆଉ ନାଇଁ ତ କିଛି ନାଇଁ କରେ। ଆଉ ଯେନ୍ଟା ବି ଦେଲେ କିନି କହ, ସବୁ ତ ଫିରି ଆନ୍ସି। ମୁଇଁ ଆପଣମାନଙ୍କୁ ଦେଖେଇଛେଁ କେତେ ଥର ଭିଡିଓରେ। ଆଉ ଇଟା ଦେଖୁନ୍, ବନେଇ ବନା ସାରଲି। ଆଉ ତାପରେ ଇଟା ମୁଇଁ ତେଲରଟା, ସେଟା ପ୍ଲାଷ୍ଟିକ୍ ହେ ବେଲେ ଟିକେ ତଗଲି ଗଲା ବେଲେ କିନି କହ, ଏଟା ମୁଇଁ ବାଇଗଣର ଟିପି ନକେ କାଟି ନେଇଛେଁ। ଆଉ ଏଇଟା ଏନ୍ତା କରୁଛେଁ ଦେଖୁନ୍। ଆଉ ବିରି ଚାଉଲର କି ଯେନ୍ସି ବି ଅଟାର ଚକେଲ୍ କଲେ, ପାତଲ୍ କଲେ ବାକି ବହୁତ ବଢ଼ିଆ ଲାଗ୍ସି, ଆଉ ମୋଟା କଲେ ଏତ୍କି ଭଲ୍ ନାଇଁ ଲାଗେ। ଆଉ ଏଇଟା ଦେଖୁନ୍, ଏଇଟା ଭିଡିଓଟା ମୁଇଁ କାଲି ଛାଡ଼ବାର୍ କଥା, ବାକି ନାଇଁ ଛାଡ଼ି ପାରିଲିନ, ଆଜି ଛାଡ଼ୁଛେଁ ଦେଖୁନ୍। ଆଉ ଏଇଟା ଚକେଲ୍ ହେଇଗଲାନ ବାଗି ଲାଗୁଛେ, ତ ଏଇଟା ଟିକେ ଦେଖୁଥିଲି। ଆଉ ତାପରେ ଇଆଡ଼େ ମୁଇଁ ଏଇଟା ଚାହା ବସେଇ ନେଇଛେଁ, ଆଉ ନିନି ନାଇଁ ଉଠବାର୍ ତାଲି, ଉଠଲେ ମୁଇଁ ତାହାକେ ବ୍ରଶ୍ କରାମି, ତାପରେ ମୁହଁ ଧୁଆମି, ଆଉ ତାପରେ ଯାଇ ମୁଇଁ ତାହାକେ ରେଡି କରମି। ଆଉ ଆପଣମାନେ ଦେଖବେ। ଆଉ ଚକେଲ୍ ଦେଖୁନ୍ ହେଇସାରଲା କି ମୁଇଁ ତାପରେ ଏଇଟା ଉଲ୍ଟି ଦେଲି। ଆମର୍ ନିନିର୍ ଟିଫିନ୍ ରେଡି ହେଇଗଲା ଦେଖୁନ୍, ଚକେଲ୍, ଚାହା, ଚିନି ଦେଇଛେଁ, ଏଟା ଖାଏବା। ଆଚ୍ଛା ଦେଖୁନ୍, ବାହାରିଲାନ, ଚାଲ। ବାହାରଲୁ ନ ନିନି? ଆର୍ ଦେଖୁନ୍ କେନ୍ତା ପଡ଼ିଛେ ଯେ ଘର୍ ଦୁଆର୍, ନାଇଁ ସଫା କରବାର୍ ତେ। ଇହାଦେ ଇଟା ଆଜ୍ଞା ଉଠିଛନ୍, ଆଉ ଟାଇମ୍ ହେଇଛେ 6 ହେଇଗଲାନ, 6:10 ଆଡ଼କେ ହେଇଗଲାନ। ଆଜ୍ଞା ଉଠିଛନ୍, ତାର୍ ବେଗ୍‌ରେ ମୁଇଁ ବି ତାର୍ ଖାତା ମାନେ ଭରି ଦେସି। ନା ବେଟା, ଯିବୁ? ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ ବଲ୍। ଅନ୍ କରି କହ। ମିସ୍ ପରି। Good morning friend. ବହୁତ ଦୁଷ୍ଟ ହେ ନା ବେଟା? ବଟ ପିନ୍ଧଲୁ କେ, ବଟ ପିନ୍ଧଲୁ? ହଁ। ଏଟା ୟା ତାର୍ ୱାଟର ବୋତଲ ଏଟା ଭରିଦେମି, ଦେଖୁନ୍। ପାଏନ୍ ନି ଦେଲେ ପାଏନ୍ ବିଲକୁଲ ପିଏନି, କି ହେନୁ କାଁଟା ମାଗିକରି ପିଏନି ବି। ବହୁତ ଦୁଷ୍ଟ ହେ, ନାଇଁ କହନି। ଦେଖୁନ୍, ଭରି ନେଇଛେ, ପିଇବୁ, ହେଁ? ହଁ, ଆଉ ସବୁ ଖାଇକରି ଆସବୁ। ଯଦି ନାଇଁ ଆସବେ ନା, ଏଇଟା କାଣା ହେ? ହଁ, ହେଟା କାଣା ଦେଖୁଛୁ ଗାଇସ୍ ମାନଙ୍କୁ? ମାଡ଼ ପଡ଼ବା ନି ଖାଇଲେ। ଛୁଆଟା ପଢ଼ି ଯାଉଛେ, 1:30 ବଜେ ଛୁଟି ପଉଛେ, ହେଲେ କିଛି ବି ନି ଖାଇବା, ସବୁ ଫିରେ ହିଁ ଆନୁଛେ। ନା ବୋ, ଦୁଷ୍ଟ ହଉ କି ନି? ହସୁଛେ କହୁଛି, ହା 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 କରୁଛେ, ହସୁଛେ। ଦେଖୁନ୍ ଆମ ନିନି କି ଏଇଟା ମତେ ଜୁହାର କରୁଛେ, ଆଉ ଏଟା ଯାଉଛେ। ତୋ ବାପା ତଲେ ଅଛନ୍, କଲେ କରିବୁ। ଧ, ଟିଫିନ୍ ନେ। କଲେ କଲେ ନେବୁ, ଚାହା ପଡ଼ିଯିବା, ହେଁ? ହଁ, ଯା। ବାଏ ବେଟା, ବାଏ। କଲେ କଲେ ଯିବୁ, ଦେଖ, ଚାହା ପଡୁଛେ, ପଡୁଛେ, ପଡୁଛେ। ଟିଫିନ୍ ଥୁଇ ଦେ, ଟିଫିନ୍ ଥୁଇ ଦେ, ନ ଥୁଇ ଦେ, ତୁଇ ଯା ଏକଲା। ଇହାଦେ ଏଇଟା ଦେଖୁନ୍, ଏଇଟା ଗାଧି କରି ଆସଲିନ, ଆଉ ସବୁ କପଡ଼ା ଲତା ଏଇଟା ଶୁଖେଇଛେଁ। କେତେ କପଡ଼ା ଲତା ପୁରା ଆଜ୍ କାଚିଛେଁ ଦେଖୁନ୍। କେତେ କଞ୍ଚା ହେଇଛେ ଯେ। ଆଉ ଏଇଟା ମୁଇଁ ତ ଆମର୍ ଗାଁ ଯାଇଥିଲି ତ ଆଜ୍ଞା ସବୁ ଏଇଟା ଗଦି ଥିଲେ କପଡ଼ା ଲତା। ଆଉ କାଚମି ବି ବୋଲୁଥିଲି, କାଏଁ କି ବେଲେ ସେ ଦଶମୀ ଲାଗି, ଦଶମୀ ଆସୁଛେ, ପୂଜା ପାଠ କରବାର ଅଛେ, ତ କପଡ଼ା ଲତା କାଚମି ବୋଲୁଥିଲି। ଇଆଡ଼େ ଏଇଟା ମାଛ ରାନ୍ଧୁଛେଁ, ଦେଖୁନ୍। ଏଇଟା ହଉଛେ ପାଏ ମାଛ, ଦେଖୁନ୍ ଏଇଟା। ଏତ୍କି ପାଏ। କିଏ ନାଇନ, ନିନି ଆଉ ମୁଇଁ ଅଛୁଁ, ବେଲେ ଖାଲି ପାଏ ଘିନିଛେଁ। ଆଉ କିଏ ବି ନାଇନ, ଆଜ୍ଞା ତ ଛକେ ଅଛନ୍, ତେଣୁ ଛକେ ହିଁ ରନ୍ଧା ବଢ଼ା ଚାଲିଛେ, ଘର୍ ଏଟା ବାଉଣ୍ଡ୍ରି ଦଉଛନ୍ ବେଲେ ସେନୁ ଖାଇବେ, ତାକର୍ ଲାଗି ମୁଇଁ ମସଲା ବାଟି ନେଇଛେଁ, ଇହାଦେ ନେଇ ଆସବେ। ଆଉ ଏଇଟା ମସଲା ଏଇଟା ମୁଇଁ ଭାଜୁଛେଁ ଦେଖୁନ୍। ଆଉ ଭାତ୍ ବି ଆଜି ବେଶୀ ନାଇଁ ରାନ୍ଧି, ଏତ୍କି ରାନ୍ଧିଛେଁ ଏଇଟା ଦେଖୁନ୍। ଆଉ ଆଉ ଛତି ଅଛେ, ଛତି ବି ରାନ୍ଧମି। ଛତି ବି କଷମି ଏନା। ଦୁଇଟା ବାରି ଛତି ଦେଖୁନ୍, ଏଟା ଧୁଇ ଧୁଆ କରି ଚିପି ନେଇଛେଁ, ବେଲେ ଏତ୍କି ହେଇଛେ, ଭାଜି ନେଲେ ଏତ୍କି ନ ହେଇଯିବା, ଟିକେ ନ ହେଇଯିବା, ଛତି ବି ଭାଜି ନେମି। ଆଉ ନି ତ ନାଇଁ ଆସ୍ବା ତଲି, 1:30 ବାଜଲେ ଯାଇ ଆସ୍ବା। ଆଜି ମାଛ ତ ବହୁତ ବଢ଼ିଆ ଲାଗ୍ବା ବେଲେ, କମ୍ ମାଛ ବେଶୀ ଭଲ୍ ଲାଗ୍ସି। ନୁନ୍ ଦେଇଛେଁ, ଟିକେ ବାକି ମାଛରେ ଦେଇଛେଁ ନୁନ୍, ଚଟନି ଯେନ୍ତା। ତେଲେ ଛାନଲା ବେଲକେ ଦେଇଛେଁ ମାଛ। ରନ୍ଧା ବଢ଼ା ଅଧା ତିଆ ସରିଗଲାନ, ଆଉ ମାଛ ତ ବସା ହେଇଛେ। ଆଉ ଇହାଦେ ଇଟା ଦେଖୁନ୍, କୁରିଗିନା ଗୁଡ଼ା ତ ସବୁ ସଗଲି କରି ମୁଇଁ ଇହାଦେ ଇଟା ମାଜି ନେସି ବୋଲୁଛେଁ। ଆଉ କୁରିଗିନା ପଡ଼ିଥିଲେ ତ ମତେ ଭଲ୍ ନାଇଁ ଲାଗେ, ଆଉ ପଛେ ଯଦି ଏକେ ସାରି ମାଜ୍ମି ଖାଇଲା ବେଲେ, ଖେଇ ଖୁଆ ସାରିଲା ବେଲେ କିନି ପୁରା କେତେ କୁରିଗିନା ବାଗି ହେସି, ଆଉ ମତେ ଅଲସୁଆ ବି ଲାଗ୍ସି ଦେଖିକରି। ତ ହେଥିର୍ଲାଗି ମୁଇଁ ଇଟା ଖଣ୍ଡେ ପଡ଼ିଥିଲେ ବି ମାଜିତେଲ୍ ମାଜିତେଲ୍ ଯାଏସିଁ, ରାନ୍ଧତେଲ୍ ଯିମି, ମାଜିତେଲ୍ ଯିମି, ହେଲେ କିଛି ବି ନାଇଁ ରଖେଁ। ତ ଦେଖୁନ୍, ଆଉ ଆଏଜ୍ ତ କିଏ ନାଇନ, ମୁଇଁ ଆପଣମାନଙ୍କୁ କହିଛେଁ, ସଭେ ଗାଁ ଆଇଛନ୍ ବୋଲି। ଆଉ ଆଜ୍ଞା ତ ଛକେ ଅଛନ୍, ସେ ବାଉଣ୍ଡ୍ରିଟା ଦଉଛନ୍ ବେଲେ ସେନୁ ରାନ୍ଧୁଛନ୍, ଆଉ ସେନୁ ହିଁ ଖାଏବେ। ଆଉ ନିନି ବି ସ୍କୁଲ୍ ଯାଇଛେ, ନାଇଁ ଆସବାର୍ ତାଲି, ଆସୁଥିବା। ଆଉ ଇଟା ଖୁରିଗିନା ମାଜି ମୁଜା ସାରଲି ମୁଇଁ ଇଟା, ଆଉ ଧୁଇ ନଉଛେଁ ଦେଖୁନ୍। ଆଉ ଇନ ଟିକେ କାଣା କି ଆମର୍ ଇ ବେସିନ୍‌ର ନଲ୍ ଟିକେ ଛୋଟ୍‌ଟା ଲଗା ହେଇଛେ ଫେର୍ ଥରେ ଇଟା ବେଲେ କିନି କ ସେଟା ଛିଡ଼ି ଗଲା, ଇଟା ଲଗା ହେଇଛେ ବେଲେ କିନି କ ପେନ୍ ଟିକେ ବେଶୀ ନାଇଁ ଯିବା, ଟିକେ ଟିକେ ଯାଉଛେ। ଆଉ ଅଧା ତିଆ ଖୁରିଗିନା ନାଇଁ ଧୁଇଥିବ ନ, ଆଉ ବେସିନ୍‌ଟା ପୁରି ଯାଉଛେ, ଆଉ ସ୍ଲୋରେ କେତେ ପେନ୍ ଯାଉଛେ, ଇନୁ ଦେଖୁଥାଉନ୍। ମାଛ ଦେଖୁନ୍, ଦେଇଦେଲି ନ, ଆଉ ଇଟା ଫୁଟୁଛେ। ସବୁ ରନ୍ଧା ବଢ଼ା ସରଲାନ। ଇହାଦେ ନିନି ଆସ୍ବା, ମୁଇଁ ଉତରାମି ଯାଉଛେଁ ତଲେ, ଆଜି ତ କିଏ ନିନ।